ଆଜିକାଲିର ୟଙ୍ଗଷ୍ଟର୍ସ ମାନଙ୍କର ବାଇକ୍ ଉପରେ ଗୁଟେ ଅଲଗା ପ୍ରକାର ଦେୱାନା ବନ୍ଧୁଥିସି। ସବକର୍ ଗୁଟେ ଡ୍ରିମ୍ ବାଇକ୍ ଥିସି, ଯେନ୍ଟା କି ସେମାନେ ଫ୍ୟୁଚରରେ ଚଲାବାର୍ ଲାଗି ଚାହୁଁଥିସନ୍। ଆଜିକାଲି ବାଇକ୍ସର ଦାମ, ସବୁ ବାଇକ୍ର ଦାମ ପାଖାପାଖି 1 ଲାଖ ପ୍ଲସ୍ ହେଇଗଲାନ, ପେଟ୍ରୋଲର ଦାମ ବି 100 ପ୍ଲସ୍ ହେଇଗଲାନ। ହେଲେ ଫିର୍ ବି କାହାର ଇଣ୍ଟରେଷ୍ଟ ନାଇଁ କମବାର୍ ବାଇକ୍ ଉପରେ। ତ ଆଜିର ଭିଡ଼ିଓରେ ଆମେ ନୂଆ ନୂଆ କଥା ମାନେ ଜାନମା ବାଇକ୍ସ ଉପରେ। ଆମେ ଜାନମା ଯେ ଦୁନିଆର ପହଲା ବାଇକ୍ କିଏ ତିଆରି କରୁଥିଲା। ଆମେ ଆର୍ ବି ଜାନମା ଯେ ବାଇକ୍ସରେ CC ବୋଇଲେ କାଣା, ଯେନ୍ 150 CC, 350 CCର ବାଇକ୍ସ କୁହାଯାଏସି, ତାର୍ ମାନେ ଆକ୍ଚୁଆଲି କାଣା, ଆର୍ ବି ବହୁତ କିଛି। ତ ଚାଲୁନ୍, ଆଜିର ଭିଡ଼ିଓରେ ଆମେ ବାଇକ୍ସ ଉପରେ କେତେଟା ନୂଆ କଥା ଜାନମା। କୁହାଯାଏସି ଯେ ଦୁଇଟା ସାଇଣ୍ଟିଷ୍ଟ ଥିଲେ, ସେମାନଙ୍କର ନାଁ ଥିଲା ଡାଇମଲର ଆର୍ ମେବ୍ୟାକ୍। ଏ ଦୁଇ ଲୋକକେ କୁହାଯାଏସି ମାନେ ଦୁନିଆର ଫାର୍ଷ୍ଟ ବାଇକ୍ ଇନଭେଣ୍ଟ କରିଥିଲେ। ଏମାନେ ଇନଭେଣ୍ଟ କରିଥିଲେ 1885ରେ ଦୁନିଆର ଫାର୍ଷ୍ଟ ବାଇକ୍। ଆଉ ଏମାନେ ଥିଲେ ଜର୍ମାନୀର। ଦୁନିଆର ଫାର୍ଷ୍ଟ ବାଇକ୍ର ନାଁ ଥିଲା, ଯେନ୍ଟା କି ଏମାନେ ଇନଭେଣ୍ଟ କରିଥିଲେ, ତାର୍ ନାଁ ଥିଲା ଡାଇମଲର ରେଡୱାଗନ। ଏ ଡାଇମଲର ରେଡୱାଗନ ଦୁନିଆର ଫାର୍ଷ୍ଟ ବାଇକ୍ ଥିଲା, ଯେନ୍ଟା କି ଇଞ୍ଜିନ୍ ଲଗେଇକରି ଚାଲୁଥିଲା। ଦୁନିଆର ପହଲା ବାଇକ୍ ଇନଭେଣ୍ଟ କରିଥିବାରୁ ଡାଇମଲରକେ ଫାଦର ଅଫ୍ ମୋଟରସାଇକେଲ୍ସ ବୋଲି କୁହାଯାଏସି। ଆମେ ଯେନ୍ ଚଲାସୁଁ ସାଇକେଲ, ସେଟା 1860 ପାଖାପାଖି ଫ୍ରାନ୍ସରେ ଆବିଷ୍କାର ହେଇ ସାରିଥିଲା ନା। ଖାଲି ସେ ସାଇକେଲରେ ମୋଟର ଲଗାବାର ଥିଲା, ଆଉ ସେଟା ମୋଟରସାଇକେଲ ବନାବାର ଥିଲା, ଯେନ୍ଟା କି ଦୁଇଟା ସାଇଣ୍ଟିଷ୍ଟ କରିଥିଲେ 1885ରେ। ଇମାନେ ଯେନ୍ ବାଇକ୍ ଇନଭେଣ୍ଟ କରିଥିଲେ ଡାଇମଲର ରେଡୱାଗନ, ଇ ବାଇକ୍ ପାଖାପାଖି 50 କେଜିର ଥିଲା, ଆରୁ ଏଇଟା 45 କିଲୋମିଟର ପର ଆୱାର, ମାନେ 45 କିଲୋମିଟର ଘଣ୍ଟେର ସ୍ପିଡ଼ରେ ଚାଲି ପାରୁଥିଲା ଏଇ ବାଇକ୍ଟା। ଯଦି ଆମର ଇଣ୍ଡିଆର କଥା କହେମା, ତ ଆମର ଇଣ୍ଡିଆରେ ପହଲା ବାଇକ୍ କିଣିଥିଲେ ବ୍ରିଜମୋହନ ଲାଲ ମୁଞ୍ଜନ, ଯିଏକି 1944ରେ ଆମର ଇଣ୍ଡିଆରେ ପହଲା ବାଇକ୍ ଆଣିଥିଲେ, ଆରୁ ସେ ବାଇକ୍ ଥିଲା ରୟାଲ ଏନଫିଲ୍ଡ, ବୋଲେ ସେ ବୁଲେଟ୍ ବାଇକ୍ଟେ କିଣିଥିଲେ 1944ରେ। ରୟାଲ ଏନଫିଲ୍ଡ ବାଇକ୍ର ନାଁ ତ ସଭେ ଶୁଣିଥିବେ, ଏଟାକେ ବୁଲେଟ୍ ବୋଲି କୁହାଯାଏସି। ରୟାଲ ଏନଫିଲ୍ଡ ବାଇକ୍ ହଉଛେ ଦୁନିଆର ସବକର୍ନୁ ଓଲ୍ଡେଷ୍ଟ, ବୋଲେ ସବକର୍ନୁ ପୁରୁଣା ବାଇକ୍ କମ୍ପାନୀ। ଇ ବାଇକ୍ କମ୍ପାନୀ ଷ୍ଟାର୍ଟ ହେବାର କମ୍ ସେ କମ୍ 120 ବରଷ ହେଇଗଲାନ, ଯେନ୍ଟା କି ଦୁନିଆର ପହଲା ବାଇକ୍ କମ୍ପାନୀ ଥିଲା, ଯେ କି ବାଇକ୍ସ ମ୍ୟାନୁଫ୍ୟାକ୍ଚର କରୁଥିଲା, ବାଇକ୍ ବନଉଥିଲା। ଆକ୍ଚୁଆଲି ଇ କମ୍ପାନୀ ଥିଲା ଇଂଲଣ୍ଡର। ଇ କମ୍ପାନୀ ଥିଲା ଇଂଲଣ୍ଡର। ହେଲେ ଆମର୍ ଦେଶର ଗୁଟେ କମ୍ପାନୀ, ଇଚର ଗ୍ରୁପ୍ ବୋଲି ଗୁଟେ କମ୍ପାନୀ, ଇ ରୟାଲ ଏନଫିଲ୍ଡ କମ୍ପାନୀକେ 1994ରେ କିଣି ପକେଇଥିଲା। ତାପରେ ଏଇଟା ଗୁଟେ ଇଣ୍ଡିଆନ୍ କମ୍ପାନୀ ହେଇଯାଇଥିଲା। କାଁ ହେଲା, ଏଇ ଜଣେ ଇଣ୍ଡିଆର ଗୁଟେ କମ୍ପାନୀଟେ ଇ ରୟାଲ ଏନଫିଲ୍ଡ ବାଇକ୍ସକେ କିଣିଥିଲା। ରୟାଲ ଏନଫିଲ୍ଡ ବାଇକ୍ କମ୍ପାନୀକେ ଏକା କିଣି ପକେଇଥିଲା 1994ରେ। ତାପରେ ଏବେ ରୟାଲ ଏନଫିଲ୍ଡ ବାଇକ୍ସ ଚେନ୍ନାଇରେ ମ୍ୟାନୁଫ୍ୟାକ୍ଚର ହେସି, ବୋଲେ ଚେନ୍ନାଇରେ ଇ ରୟାଲ ଏନଫିଲ୍ଡ ବାଇକ୍ସ ବନିକରି 35ଟା ଦେଶକେ ଇମ୍ପୋର୍ଟ କରାଯାଏସି, 35ଟା ଦେଶକେ, ସରି, ଏକ୍ସପୋର୍ଟ କରାଯାଏସି, ବୋଲେ 35ଟା ଦେଶକେ ପଠାଯାଏସି ଆମର ଇଣ୍ଡିଆରୁ ଏକା। ଆଜିକାଲି ଆମର୍ ଦେଶରେ କେନ୍ କମ୍ପାନୀର ବାଇକ୍ ସବକନୁ ବେଶୀ ଦେଖବାକେ ମିଲସି? ସେଟା ହଉଛେ ହିରୋ କମ୍ପାନୀର ବାଇକ୍। ଆମର୍ ଦେଶର ହିରୋ କମ୍ପାନୀ ହଉଛେ ଦୁନିଆର ସବକନୁ ବେଶୀ ବାଇକ୍ସ, ବେଶୀ ଦୁଇ ଚକିଆ ଗାଡ଼ି ବନାବାର କମ୍ପାନୀ, ଯିଏ କି ଆମର୍ ଇ ଦୁନିଆରେ ସବକନୁ ବେଶୀ ଦୁଇ ଚକିଆ ଗାଡ଼ି ବନାସି ବି, ଆଉ ସବକନୁ ବେଶୀ ଦୁଇ ଚକିଆ ଗାଡ଼ି ବିକସି ବି। ଆମର୍ ଦେଶରେ ଯେତେ ବି ବାଇକ୍ ଅଛେ, ସବକନୁ ବେଶୀ ହିରୋ କମ୍ପାନୀର ବାଇକ୍ ଅଛେ। ସେଟା ହଉ HF deluxe ହଉ, ଗ୍ଲାମର ହଉ, ପ୍ୟାସନ୍ ପ୍ରୋ ହଉ, ହିରୋ ଏକ୍ସଟ୍ରିମ୍ ହଉ, ଯେତେ ବି ବାଇକ୍ସ ଅଛେ, ସବକନୁ ବେଶୀ ହିରୋ କମ୍ପାନୀର ବାଇକ୍ସ ବିକ୍ରି ହେସି। ଆକ୍ଚୁଆଲି ହିରୋ କମ୍ପାନୀ ବ୍ରିଜମୋହନ ଲାଲ ମୁଞ୍ଜଲ ବୋଲି ଗୁଟେ ଲୋକଟେ ଗୁଟେ ସାଇକେଲ କମ୍ପାନୀ ହିସାବେ ଷ୍ଟାର୍ଟ କରିଥିଲେ। ଆପଣମାନେ ଦେଖିଥିବେ, ଆଗ ହିରୋ କମ୍ପାନୀର ସବୁ ସାଇକେଲ୍ସ ଆସେ, ସାଇକେଲ ମାନେ ସବୁ ହିରୋ କମ୍ପାନୀର ଆସେ। ହେଲେ 1984ରେ ଇ ହିରୋ କମ୍ପାନୀ ଜାପାନର ହୋଣ୍ଡା କମ୍ପାନୀ ସାଙ୍ଗେ ମିଶିକରି ହିରୋ ହୋଣ୍ଡା ହେଇଯାଇଥିଲା। ଆରୁ ପହଲା 1984ରେ ହିଁ ଇ company, hero Honda company bikes ମାନେ ବନାବାର ତିଆରି କରୁଥିଲା। ଆଗେ ଦେଖିଥିବେ HF deluxe, CD deluxe ଆସେ, CD deluxe, ଇ ସବୁ ଯେନ୍ ଗାଡ଼ି ବି ଆସେ, ସବୁ ହିରୋ ହୋଣ୍ଡା କମ୍ପାନୀର ଆସେ। ସେଥିର୍ ଲାଗି ଦୁନିଆର ସବକର୍ନୁ ବଡ଼ ବାଇକ୍ ମ୍ୟାନୁଫ୍ୟାକ୍ଚରିଂ କମ୍ପାନୀ ହଉଛେ ଆମର୍ ଦେଶର ହିରୋ କମ୍ପାନୀ। ଗୁଟେ ବାଇକ୍ର ଖାଲି ଦୁଇଟା ଜିନିଷ୍ ଦେଖିକରି ଲୋକ୍ ସେଟା ପସନ୍ଦ କରସନ୍। ପହଲା ତ ହଉଛେ ସେ ବାଇକ୍ର ଡିଜାଇନ୍, ବୋଲେ ସେ ବାଇକ୍ କେତେ ସୁନ୍ଦର ଦିଶୁଛେ, କେତେ ଖାସ୍ ଦିଶୁଛେ। ଆଉ ସେକେଣ୍ଡଟା ହଉଛେ ସେ ବାଇକ୍ର ସ୍ପିଡ୍। ଆଉ ଯଦି କହେମା ଦୁନିଆର ସବକର୍ନୁ ସ୍ପିଡେଷ୍ଟ ବାଇକ୍, ବୋଲେ କେନ୍ ବାଇକ୍ ଦୁନିଆର ସବକର୍ନୁ ସ୍ପିଡ୍ ଚାଲସି, ତ ସେ ବାଇକ୍ ହଉଛେ ଡୋଜ୍ ତାମାହକ୍। ଇ ଡୋଜ୍ ତାମାହକ୍ ବାଇକ୍ ଘଣ୍ଟେକେ 560 କିଲୋମିଟର ସ୍ପିଡ୍ରେ ଚାଲି ପାରସି। ଇ ଏତେ ବେଶୀ ସ୍ପିଡ୍ରେ ଚାଲସି, ହେଥିର୍ ଲାଗି ଏଇଟା ପବ୍ଲିକ୍ ରୋଡ୍ରେ ଚଲାବାଟା ଇଲିଗାଲ୍ କରାହେଇଛେ। ବୋଲେ ଯେନ୍ ଜାଗାରେ ରୋଡ୍ରେ, ସାଧା ରୋଡ୍ରେ ଯେନ୍ କି ଲୋକ୍ ଆନା ଜାନା କରସନ୍, ସେ ଜାଗାରେ ବାଇକ୍ କେ ଚଲେଇ ନାଇଁ ପାର ତମେ। କାଁ ହେଲା ଯେ କି ବାଇକ୍ ଏତେ ସ୍ପିଡ୍ରେ ଚାଲସି। ସେଥିର୍ ଲାଗି ଇ ବାଇକ୍ ଯେନ୍ ମାନେ କିଣସନ୍, ସେମାନେ ଏମାନକେ ନିଜର ପ୍ରାଇଭେଟ୍ ଜାଗାରେ, ନିଜର କେନ୍ ବଡ଼ ଗାର୍ଡେନ୍ ଥିବା କି ନିଜର କେନ୍ ବଡ଼ ଜାଗା ଥିବା, ନିଜର କେନ୍ ଆଇଲ୍ୟାଣ୍ଡ ଥିବା, ସେ ଜାଗାରେ ଲୋକ୍ ଚଲାବାର୍ ଲାଗି ଇ ବାଇକ୍ କେ କିଣସନ୍। ଆର୍ ଯଦି କହେମା ସେ ବାଇକ୍ ଯେନ୍ଟା କି ପବ୍ଲିକ୍ ରୋଡ୍ରେ ଚଲେଇ ହେଉଥିବା, ଫାଷ୍ଟେଷ୍ଟ ବି ଥିବା, ତ ସେଟା ଆସେ ଡୋଜ୍ ତାମାହକ୍ ପରେ ଯେନ୍ ବାଇକ୍ ଆସେ, ସେଟା ହଉଛେ କାୱାସାକି ନିଞ୍ଜା H2R। ଇ କାୱାସାକି ନିଞ୍ଜା H2R 300ରୁ 400 କିଲୋମିଟର ସ୍ପିଡ୍ରେ ଚାଲି ପାରସି, ବୋଲେ ଘଣ୍ଟେକେ 300ରୁ 400 କିଲୋମିଟର ସ୍ପିଡ୍ରେ ଚାଲି ପାରସି। ଆଉ ଏଇଟା ପବ୍ଲିକ୍ ରୋଡ୍ରେ ଚଲାବାଟା ପୁରା ପୁରା ଲିଗାଲ୍ ଏ, ବୋଲେ ସାଧା ସିଧା ରୋଡ୍ରେ ବି ଚଲେଇ ହେବା ଇ ବାଇକ୍ କେ। ଯେନ୍ତା କି ଆଜିକାଲି ବାଇକ୍ ମାନଙ୍କର ଦାମ ବଢ଼ି ବଢ଼ି ଚାଲିଛେ। ଯେନ୍ HF deluxe କେ ଆଜିକାରୁ 2-3 ବର୍ଷ ଆଗେ 60,000 ମିଲୁଥିଲା, ସେଟା ଏବେ 80,000, 85,000 ହେଇଗଲାନା। ତ ସେ ହିସାବେ ଯଦି କଥା କହେମା ଦୁନିଆର ସବକନୁ ଦାମୀ ବାଇକ୍, ତ ସେ ଦୁନିଆର ସବକନୁ ଦାମୀ ବାଇକ୍‌ର ନାଁ ହଉଛେ ନେମାର ମାର୍କେଜ। ଇ ନେମାର ମାର୍କେଜ ବାଇକ୍ ପାଖାପାଖି 11 ମିଲିୟନ ଡଲାର ଇତାର ଦାମ ଏ। ଆର୍ ଯଦି ଆମର ଇଣ୍ଡିଆର କରେନ୍ସି ହିସାବେ କହେମା, ଆମର ଭାରତର ପଇସା ହିସାବେ କହେମା, ତ ପାଖାପାଖି ଇତାର ଦାମ ହେଇଯାଏସି 81 କ୍ରୋଡ଼, 81 କ୍ରୋଡ଼ ଟଙ୍କା ଖାଲି ଗୁଟେ ବାଇକ୍‌ର। ଇ ବାଇକ୍ ଏତେ ଦାମ ହେବାର କାରଣ କେତେଟା ଅଛେ। ପହେଲା କାରଣ ଯେ ଏଟା ଯେ ଇ ବାଇକ୍‌ର ଏତେ ବଢ଼ିଆ କ୍ୱାଲିଟି ଅଛେ ଯେ ଇ ବାଇକ୍ ସଭେ ଚଲାବାର୍ ଲାଗି ଚାହେସନ୍। ଏତେ ସୁନ୍ଦର ଦିଶସି, ଏତେ କ୍ୱାଲିଟି ଅଛେ ଯେ ଇ ବାଇକ୍ ସଭେ ଚଲାବାର୍ ଲାଗି ଚାହେସନ୍। ଆଉ ସେକେଣ୍ଡ ହଉଛେ, ଇ ବାଇକ୍ ଖାଲି 45ଟା ନ ବନିଥିଲା। ଯେତେବେଲେ କମ୍ପାନୀ ବନେଇଥିଲା, ଇ ବାଇକ୍ ଖାଲି 45ଟା ନ ବନିଥିଲା। ତ ସେଥିର୍ ଲାଗି ତାର ଡିମାଣ୍ଡ ବେଶୀ ଅଛେ। ଆଉ ସାଧା କଥା, ଯେନ୍ ଜିନିଷ୍‌ର ଡିମାଣ୍ଡ ବେଶୀ ଥିବା, ସେ ଜିନିଷ୍‌ର ଦାମ ବି ସେତେ ବେଶୀ ଥିବା। ସେଥିର୍ ଲାଗି ଇ ବାଇକ୍‌ର ଦାମ ଏତେ ବେଶୀ ଅଛେ। ଆପଣମାନେ ପାଖାପାଖି ସଭେ ଶୁଣିଥିବେ ଯେ କୁହାଯାଏସି କି ଇ ବାଇକ୍ ହଉଛେ 150 CCର, ଇ ବାଇକ୍ ହଉଛେ 350 CCର। ଆକ୍ଚୁଆଲି CC ବୋଇଲେ କାଣା? ଆକ୍ଚୁଆଲି CC ବୋଇଲେ ସେ ବାଇକ୍‌ର ଇଞ୍ଜିନ୍‌ର କ୍ୟାପାସିଟିକେ ବୁଝାଯାଏସି। CCର ମତଲବ, ଆକ୍ଚୁଆଲି ଫୁଲ୍ ଫର୍ମ କୁହାଯାଏସି କ୍ୟୁବିକ୍ ସେଣ୍ଟିମିଟର। ଯଦି ସାଧା ସିଧା ହିସାବେ କହେମି, ବେଶୀ ଗୁନ୍ଦଲେ କରି ନି କହେମି ବୋଇଲେ, CC ବୋଇଲେ ଗୁଟେ ବାଇକ୍ ଇଞ୍ଜିନ୍‌ର କ୍ୟାପାସିଟିକେ ବୁଝାଯାଏସି। କ୍ୟାପାସିଟି ବୋଇଲେ କାଣା ସେଟା ଫିର୍? ବୋଇଲେ ଗୁଟେ ବାଇକ୍ କେତେ ସ୍ପିଡ଼ରେ ଚାଲି ପାରୁଛେ, କେତେ ବଢ଼ିଆ ମାଇଲେଜରେ ଘିଚି ପାରୁଛେ, କେତେ ବଢ଼ିଆ ପାୱାରରେ ସେ ବାଇକ୍‌ଟା ଯାଇ ପାରୁଛେ, ସେଟାକେ ତାର୍ କ୍ୟାପାସିଟି ବୋଲି କହେମା। ସେଥିର୍ଲାଗି ଯେନ୍ ବାଇକ୍ ଇଞ୍ଜିନ୍‌ର ଯେତେ ବଢ଼ିଆ କ୍ୟାପାସିଟି ଥିସି, ସେ ବାଇକ୍ ସେତେ ବେଶୀ ସ୍ପିଡ଼ରେ ଯାଏସି ବି, ସେତେ ବଢ଼ିଆ ଜୋରରେ ଘିଚସି ବି, ଆଉ ସେତେ ବେଶୀ ପେଟ୍ରୋଲ ବି ପୁରସି। ଆପଣମାନେ ଯେନ୍ତା ଜାନିଥିବେ, HF deluxe ଆଏସି 150 CCର ବାଇକ୍, ଆଉ ବୁଲେଟ୍ ଆଏସି 350 CCର ବାଇକ୍। HF deluxe ହେତେ ସ୍ପିଡ଼ରେ ନାଇଁ ଯାଏ, ଆଉ ତେଲ୍ ବି ହେତେ ବେଶୀ ନାଇଁ ପୁଡ଼େ। ହେଲେ 350 CCର ବୁଲେଟ୍ ବହୁତ ସ୍ପିଡ଼ରେ ଯାଏସି, ବହୁତ ଦମଦାରରେ ଯାଏସି, ଆଉ ତେଲ୍ ବି ହେତେ ବେଶୀ ପୁଡ଼ସି। ତ CC ବଏଲେ ଗୁଟେ ବାଇକ୍ ଇଞ୍ଜିନ୍‌ର କ୍ୟାପାସିଟିକେ ବୁଝାସି। ଗୁଟେ ବାଇକ୍ ଇଞ୍ଜିନ୍‌ର କ୍ୟାପାସିଟିକେ CC ବୋଲି କୁହାଯାଏସି। ଯେତେ ବେଶୀ CC, ସେତେ ବେଶୀ କ୍ୟାପାସିଟି ସେ ବାଇକ୍‌ର। ଯେତେ ବେଶୀ କ୍ୟାପାସିଟି ହେବା, ସେତେ ବେଶୀ ତେଲ୍ ବି ପିଇବା ସେ ବାଇକ୍। ତ CCର ମତଲବ ହଉଛେ ଗୁଟେ ବାଇକ୍‌ର କ୍ୟାପାସିଟି, ଗୁଟେ ବାଇକ୍ ଇଞ୍ଜିନ୍‌ର କ୍ୟାପାସିଟିକେ ସାଧା ହିସାବେ CC ବୋଲି କୁହାଯାଏସି। ତ ଆଜି ଲାଗି ଏତେ ଥାଉ, ଫେର୍ ଆମେ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ।